ଆକ୍ଚୁଆଲି ଯେନ୍ତା ନାଇଁ କହେସନ୍ କେଁ, ଛୁଆ ଯଦି ନାଇଁ କାନ୍ଦବା ବୋଲେ ମା ଗୁରସ୍ ନାଇଁ ଦିଏ, ସେମ୍ ସେହି ଭଳିଆ କଥା ଏ। ତମକୁ ଯଦି କିଛିଥିର ଜରୁରୀ ହିଁ ନାଇଁନ, ତମକୁ ଦରଦ ହିଁ ନାଇଁନ, ତମେ ଯଦି କାନ୍ଦବା ନାଇଁ ବୋଲେ ତମକୁ ଗୁରସ୍ କେନ୍ତା କରି ମିଲବା? ତୁମେ ଯଦି କାନ୍ଦବ ବୋଇଲେ ଗୁରସ୍ ମିଲବା, ତୁମେ ଯଦି ନାଇଁ କାନ୍ଦବ କି ନି, ତମକୁ କେବେ ଗୁରସ୍ ନାଇଁ ମିଲି। ଜୁହାର, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ହେଇଥିବେ। ଆପଣମାନେ ଦେଖବାର୍ ଲାଗି ପାଇଥିବେ, କିଛି ଦିନ ତଲେ ପାଟନାଗଡ଼ରେ ଗୋଟେ ପ୍ରତିବାଦ କରାଯାଇଥିଲା। ରାସ୍ତା ଯେନ୍ଟା କି ଖରାପ ରହିଥିଲା, ସେଥିର୍ଲାଗି ପ୍ରତିବାଦ କରାଯାଇଥିଲା ପଦମ ଫୁଲ ଫୁଟେଇ କରି। ଆଉ ଇହାଦେ ଦେଖବାର୍ କେ ମିଲୁଛେ, ବଙ୍ଗୋମୁଣ୍ଡାରେ ପ୍ରତିବାଦ କରିଛନ୍ ଟିକେ ଅଲଗା ତରିକାରେ। ସେନ ମାଛ ଚାଷ କରବାର୍ ହିସାବେ ଜାଁଲା ମାଛ, ଛୋଟ ଛୋଟ ମାଛ ଛଡ଼ା ହେଇଛେ। ଆଉ ସେନ ଆଜ୍ଞା ମାନେ କହୁଛନ୍ କି ଯେହେତୁ ଇ ଯେନ୍ ଗାଢ଼ା ଅଛେ, ଇ ଯେନ୍ ଛୋଟ ପୋଖରୀଟେ ଅଛେ, ଇ ପୋଖରୀରେ ପାଖାପାଖି 6 ମାସ ତକ୍ ପାଣି ରହିଯାଏସି, ତ ମାଛ୍ ବି ଆରାମସେ ବଞ୍ଚିଯିବେ, ମାଛ୍ ଚାଷ ବି ଇନ କରାଯାଇ ପାରବା। ତାଙ୍କର ଗୁଟେ ନିଆରା ଢଙ୍ଗରେ ପ୍ରତିବାଦ ରହିଥିଲା। ଏଟା ଜରୁରୀ ରହିଛେ ନିଆରା ଢଙ୍ଗରେ ପ୍ରତିବାଦ କରବାର୍। ଇ ଜିନିଷ୍ କେ ଅନେକ ଲୋକ୍ ବିରୋଧ ବି କରସନ୍ କି ଇଟା ଗୁଟେ କାଣା ରକମ କରୁଛ। ରକମ ନାଇଁ ସେ, ଆକ୍ଚୁଆଲି ଯଦି ଦେଖାଯିବା ବୋଲେ ଦୃଷ୍ଟି ଆକର୍ଷଣ କରବାର୍ କଥା ଏଇଟା। ଯେହେତୁ ତୁମେ ଯଦି ସାଧା ପୋଷାକ ପିନ୍ଧିକରି ସବୁଦିନ ବାହାରକେ ବାହାରୁଥିବ ନା, ତମକୁ କେହି ବି ଧ୍ୟାନ ନାଇଁ ଦିଅନ୍। ତୁମେ ଯଦି ଡିଫରେଣ୍ଟ ଟାଇପ୍ର ଗୋଟେ ପୋଷାକଟେ ପିନ୍ଧିବ ଆଉ ଯେନ୍ ଦିନ ବାହାରିବ ବାହାରକେ, ସମସ୍ତେ କହିବେ କି ଇଟା ଗୋଟେ କିଏ, ଇଟା ଗୋଟେ କିଏ? ତ ସେଇ ସମୟରେ କାଣା ହେବା, ତୁମେ ହାଇଲାଇଟ୍ ହେବ। ତ କଥା ରହିଲା, ସମସ୍ୟା ତ ଅନେକ ରହିଛି, କିନ୍ତୁ ନିଜର ଯେନ୍ ସମସ୍ୟା ରହିଛି ସେଟାକେ ଆମେ ଉପସ୍ଥାପନା କେନ୍ତା ହିସାବ କରିପାରୁଛୁ ସରକାର ପାଖେ? ଯେତେବେଲେ ଇ କଥାଟା ବି ଉଠସି କି ଉପସ୍ଥାପନା କରବ କାହାର ପାଖେ, ନା ସରକାର ପାଖେ କରାଯାଉଛି। କିନ୍ତୁ ସେହି ସମୟରେ କିଛିଟା ଲୋକ୍ ଏନ୍ତା ରହେସନ୍ ଯେନ୍ ମାନେ କି କହେସନ୍, ଇହାଦେ ଯେତେବେଲେ ସରକାର ପରିବର୍ତ୍ତନ ହେଇଛନ୍, ସେହି ସମୟରେ ଇ କଥାଟା କହୁଛନ୍ କି ତୁମେ ଯେନ୍ 24 ବର୍ଷର ଶାସନ ଥିଲା, ନବୀନ ପଟ୍ଟନାୟକଙ୍କର ଯେନ୍ ଶାସନ ଚାଲିଥିଲା, ସେହି ସମୟରେ କେନ ଶୁଇଥିଲ ଭାଇମାନେ? ତୁମେ କାଁ ହେଲା ଯେ କହି ନାଇଁ ପାରଲ? ଇହାଦେ କହେଲେ ଚିହାବା ସବକୁ, କିନ୍ତୁ ମନେ ରଖ ଭାଇ, ଗାଦିରେ ଯିଏ ଯେତେବେଲେ ବସିଥିସି, ସେତେବେଲେ ତାହାଙ୍କୁ ପ୍ରଶ୍ନ କରାଯାଏସି। ଗାଦିରେ ଇହାଦେ କିଏ ବସିଛି? ବିଜେପି ସରକାର ଅଛି। ତ ପ୍ରଶ୍ନ କାହାକେ କରାଯିବା? ବିଜେପି ସରକାରକେ କରାଯିବା। ତୁମେ ଯଦି ଇହାଦେର ସମୟରେ ଜଣେ ଯଦି ପ୍ରତିବାଦ କରୁଛି ଆଉ ତାର କଥାକେ ଯଦି କହେବ କି ତୁମେ 24 ବର୍ଷ ଶାସନ ସରକାରକେ କାଁ ହେଲା ଯେ ନାଇଁ କରି, ଆଉ ଇହାଦେ କାଁ ହେଲା ଯେ କରୁଛ, ମାନେ ତୁମେ କାଣା ଚାହୁଁଛ? ସେ ଯେନ୍ ପ୍ରତିବାଦ କଲେ ସେଟା ଭୁଲ ହେ? ଯେନ୍ ପ୍ରତିବାଦ କରୁଛନ୍ ସେଟା କାଣା ନାଇଁ କରବାର କଥା କେଁ? ପ୍ରତିବାଦ ଜରୁରୀ ରହିଛି, ବରଂ ହେଇପାରବା ବୋଲେ ଭିନ୍ ଭିନ୍ ରଙ୍ଗେ ଢଙ୍ଗେ ପ୍ରତିବାଦ କରାଯାଉ, ସେଟାକେ ଲୋକଲୋଚନକେ ଅନାଯାଉ, ସେଟାକେ ସରକାରର ଆଖି ଆକାରକେ ଅନାଯାଉ, ପ୍ରଶାସନର ଆଖି ଆକାରକେ ଅନାଯାଉ, ତାପରେ ତାର ଉପରେ କିଛି ନା କିଛି କାମ କରାଯାଇ ପାରବା। ବହୁତ ଜରୁରୀ ରହିଛି। ଦେଖ, ଆକ୍ଚୁଆଲି ଯେନ୍ତା ନାଇଁ କହେସନ୍ କେଁ, ଛୁଆ ଯଦି ନାଇଁ କାନ୍ଦବା ବୋଲେ ମା ଗୁରସ୍ ନାଇଁ ଦିଏ, ସେମ୍ ସେହି ଭଳିଆ କଥା ଏ। ତମକୁ ଯଦି କିଛିଥିର ଜରୁରୀ ହିଁ ନାଇଁନ, ତମକୁ ଦରଦ ହିଁ ନାଇଁନ, ତମେ ଯଦି କାନ୍ଦବା ନାଇଁ ବୋଲେ ତମକୁ ଗୁରସ୍ କେନ୍ତା କରି ମିଲବା? ତୁମେ ଯଦି କାନ୍ଦବ ବୋଇଲେ ଗୁରସ୍ ମିଲବା, ତୁମେ ଯଦି ନାଇଁ କାନ୍ଦବ କି ନି, ତମକୁ କେବେ ଗୁରସ୍ ନାଇଁ ମିଲି। ବୁଝିପାରୁଥିବ କଥା ଆକ୍ଚୁଆଲି କହବାର୍ ଲାଗି କାଣା ଚାହୁଁଛେ। ତ ଯେକୌଣସି ଜାଗାରେ କିଛି ବି ସମସ୍ୟା ରହୁଛି, ସେହି ସମସ୍ୟାକେ ଯଦି ତୁମେ ଲୋକଲୋଚନକେ ଆଣବାର୍ ଲାଗି ଚେଷ୍ଟା ନାଇଁ କରବ, ସେଟା ନିଆରା ଢଙ୍ଗରେ ଦେଖାବାର୍ ଲାଗି ଚେଷ୍ଟା ନାଇଁ କରବ, କେତେବେଲେ ବି ସରକାରର ଆଖି ନାଇଁ ଚେତେ। କେତେବେଲେ ବି ସରକାର ଇଟା ଧ୍ୟାନ ନାଇଁ ଦିଏ କି ଇ ଜାଗାରେ ଇଟା କରବାର ଜରୁରୀ ଅଛି, କରିଦଉନ୍। ନାଇଁ, ତା ସେ କାମଟା କେତେବେଲେ କରବା? ଯେତେବେଲେ ଲୋକମାନେ କହେବେ କି ହଁ, ଇ ଜାଗାଟା ଜରୁରୀ ଅଛି। ଆର୍ ଜରୁରୀ କେନ୍ ଜାଗା ଅଛି? ତୁମର ଘର ତରାରେ ଯେନ୍ ଖରାପ ହେଇଥିବା ରୋଡ, ଯେନ୍ ରୋଡ ଖରାପ ହେଇଛେ, ହେ ରୋଡ ପହଲା ଜରୁରୀ ଅଛେ ତମକୁ, ଯେହେତୁ ତୁମେ ବାହାରକେ ବାହାରିବା ଲାଗି ପଡ଼ବା, ଏ ଦୁନିଆକେ ଦେଖବାର ଲାଗି ପଡ଼ବା। ଆଗକେ ଯଦି ବଢ଼ବାର ଅଛେ, ପହଲା ତମକୁ ତମର ଘରର ଆକାଡ଼େ ରୋଡଟେ ଦରକାର। ଆଉ ଜିନିଷଟା କହେବା କିଏ? ତୁମେ ନିଜେ ହିଁ କହିପାରବ। ଆର୍ ସେଟା କେନ୍ତା ହିସାବେ ଦେଖେଇ ପାରବ? ସମସ୍ୟା ତ ଅନେକ ରହିଛି। ଯଦି ଦେଖାଯିବା ବୋଲେ ପହଲା କେନ୍ଟାକେ ଧ୍ୟାନ ଦେମା? ନାଇଁ, ହସ୍ପିଟାଲକେ ଧ୍ୟାନ ଦିଆଯାଉ। ଶରୀର ଠିକ୍ କରବାର ନିହାତି ଜରୁରୀ ଅଛି। ଜରୁରୀ ବହୁତ ଜିନିଷ ଅଛି, ଯେନ୍ଟା କି ପର୍ସପେକ୍ଟିଭ ନେଇକରି କହିପାରବ କି ମତେ କାଣା ଜରୁରୀ ଅଛି ଇହାଦେ, ତମକୁ କାଣା ଜରୁରୀ ଅଛି, ଆର୍ ଗୁଟେ ବ୍ୟକ୍ତିକେ କାଣା ଜରୁରୀ ଅଛି। ତାର ନିଜର ନିଜର ହିସାବେ ତାହାକେ ପହଲା କେନ୍ଟା ଅଛେ, ସେଇ ଜିନିଷଟା କୁହାଯାଇ ପାରବା। କିନ୍ତୁ ତମକୁ ଯେନ୍ଟା ଜରୁରୀ ଅଛେ, ତାର ଯଦି ମାଙ୍ଗ ନାଇଁ କରବ କି ନାଇଁ, ତାହାକେ ଯଦି ସେ ସରକାର ତକ୍ ନାଇଁ ପହଞ୍ଚାବ, ସେ ପ୍ରଶାସନ ତକ୍ ନାଇଁ ପହଞ୍ଚାବ, ବୋଇଲେ କେବେ ବି ତୁମେ ସେଇ ଜିନିଷଟା ପାଇ ନାଇଁ ପାର। ନିହାତି ଭାବରେ ମୁଇଁ ଇ ଭିଡିଓ ବନାବାର ମୁଖ୍ୟ ଉଦ୍ଦେଶ୍ୟଟା ହଉଛେ ଯେ ଆପଣଙ୍କର ଅଞ୍ଚଳରେ ଯେକୌଣସି ସମସ୍ୟା ରହୁଛି, ତାର ଉପରେ ଆବାଜ ଉଠାବାର ଲାଗି ପଡ଼ବା। ଆପଣମାନଙ୍କୁ ସେଇ ଜିନିଷଟା ନିଆରା ଢଙ୍ଗରେ ସରକାରକୁ, ପ୍ରଶାସନକୁ ଚେତେଇ ଦେବାର ଲାଗି ପଡ଼ବା। ଯଦି ଆପଣମାନେ ଘରେ ଶୁଇଥିବେ ଆର୍ ଚୁପ୍ ପଡ଼ିକରି ଖାଲି ନାଇଁ, ମୋର୍ ଲାଗି ଅଲଗା କିଏ ଆସବାର ଲଢ଼ି ଦେବା ବୋଲି ଭାବବେ, ଏ ଜିନିଷଟା କେବେ ବି ହେଇ ନି ପାରେ। ତ ଜରୁରୀ ରହିଛେ, ଆମର ତ ଚେଷ୍ଟା ରହିଛେ ଅନେକ ଜାଗାକେ ପହଞ୍ଚି କରି ଲୋକମାନଙ୍କର ସେବା କରବାର୍ ଲାଗି। ଆଉ ଚେଷ୍ଟା ରହିଛେ ଯେ ଯେନ୍ ସମସ୍ୟା ଗୁଡ଼ାକ ରହିଛେ ଆମର ଅଞ୍ଚଳରେ, ସେଇ ଜିନିଷଟା ଲୋକଲୋଚନକେ ଆନିକରି, ପ୍ରଶାସନର ଆକାରକେ ଆନିକରି, ସରକାରର ଆକାରକେ ଆନିକରି ତାର କେନ୍ତା ସବୁ ସମାଧାନ କରାଯାଇ ପାରବା, ତାର ଉପରେ ଆମର ଗୋଟେ ଚେଷ୍ଟା ରହିଛେ। ତ ଏଟା ନାଇଁ ଭାବୁନ୍ କି ଆପଣଙ୍କର ସମସ୍ୟା ଯେନ୍ ରହିଛେ ସେଟାକେ ଅଲଗା ଲୋକ ଆସିକରି ଦେଖାବା କି ଅଲଗା ଲୋକ ଆସିକରି ହିଁ ତାର ସମାଧାନ କରବା। ଆପଣମାନେ ନିଜେ ବାହାରିବେ, ନିଜର ସମସ୍ୟାକେ ନିଜେ ଦେଖାବେ ବଏଲେ ହିଁ କିଛି ଗୋଟେ କରାଯାଇ ପାରବା, ନାଇଁ ହେଲେ ବିଲକୁଲ କିଛି ବି ହେଇ ନି ପାରେ। ଆର୍ ଇହାଦେ ଯେନ୍ ସରକାର ରହିଛେ, ତାହାକେ ଯେତେବେଲେ ପ୍ରଶ୍ନ କରାଯାଉଛେ, ଯେନ୍ ବିଜେପି ପାର୍ଟିର କର୍ମକର୍ତ୍ତା ମାନେ ଅଛନ୍, ସେହି ଆଜ୍ଞା ମାନଙ୍କୁ ମୋର୍ ନିବେଦନ ରହୁଛେ ଯେ ଆପଣମାନେ ଇଟା ନାଇଁ ଭାବନ୍ କି ଇହାଦେ ସରକାରକେ ପ୍ରଶ୍ନ କରୁଛନ୍ ବୋଲି ଗାଦିରେ ଯିଏ ଅଛନ୍, ତାହାକେ ହିଁ ପ୍ରଶ୍ନ କରାଯିବା। ଆପଣମାନେ ବି ସମର୍ଥନ କରୁନ୍, ଆର୍ ଆପଣଙ୍କର ଅଞ୍ଚଳରେ ଯେକୌଣସି ସମସ୍ୟା ରହୁଛେ, ସେହି ସମସ୍ୟାର ସମାଧାନ କେନ୍ତା ହିସାବେ ହେଇପାରବା, ସେହି ଜିନିଷଟା ଆପଣମାନେ ବି ବିଚାର କରୁନ୍। ଆର୍ ଲଢ଼େଇ କରବାର କାହାର ସାଙ୍ଗେ ଅଛେ? ବର୍ତ୍ତମାନର ସରକାର ସାଙ୍ଗେ ଅଛେ, ବର୍ତ୍ତମାନ ଯେନ୍ ପ୍ରଶାସନ ଅଛେ, ସେହି ପ୍ରଶାସନ ସାଙ୍ଗେ ଲଢ଼େଇ କରବାର ଜରୁରୀ ଅଛେ। ଇ ଯେନ୍ ଖବର ରହିଛେ, ଇ ଯେନ୍ ମୋର୍ କଥା ମାନେ ରହିଛେ, ଇଟା ଆପଣମାନଙ୍କୁ କେନ୍ତା ଲାଗୁଛେ, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।